ହଁ, କୁହ। ମକେ କେନ୍ତା, ତୋକେ ଖୁସି ନ ଛାଡ଼ି ଦେମୁ ଯଦି 7 ଲାଖ ଟଙ୍କା ଦେଇଦେଲେ ବୋଲଛନ୍ ପିଲା ଘରେ। ମୁଇଁ 1 ଟଙ୍କା ନି ଦେ। 1 ଟଙ୍କା ନି ଦେ ବେଲେ ଏନ୍ତା ହେଲେ ତମେ ରିନାକେ ନି ପାହ। ଏ ଶୁନ୍, ତୁଇ ଶୁନ୍, ଦେମେ ବେଲେ ମୁଇଁ ତ ତୋର୍ ମା ଆର୍ ତୋର୍ ବୁଆ ମାନେ ଦେମେ। ଆମ ମା ବୁଆ ନି ଦଉଁ ବୋଲଛନ୍, ଆମ ମା ବୁଆ କେଜି ଦେମୁ ବୋଲଛନ୍। କାଁ ଶୁନ୍, ମୁଇଁ ନା ତୋର୍ ମାକେ କହିଛେଁ କି ମୁଇଁ ପ୍ୟାର୍ କରଛେଁ ବୋଲି କରି? ହାଁ? ତୋର୍ ମା ବୋଇଲେ କହିଛେ କି ପ୍ୟାର୍ କରଛେଁ ବୋଲି କରି? ନି କହି। ମୁଇଁ କହିଛେଁ କି ନି? କହିଛ ତମେ। ମୁଇଁ ତ କହିଛେଁ। ତମେ କହିଲ ଆମ ମା ବାପାକେ ଯେ। ତୋର୍ ମା ବାପାକେ ତ କହିଛେଁ, ଜାନିଛନ୍। ଆଚ୍ଛା, ତୁଇ ଏବେ ବାହା ହେଇକରି ଗୁଟେ ଦିନ ହେଲେ ବି ପର୍ ପୁରୁଷକେ ଦଲୁଆ ଥିମା ମୁଇଁ? ଆଚ୍ଛା, ତୁଇ ସେ ବରାବର ରିନା ତ ନି ନା। ହାଁ? ସେ ବରାବର ରିନା ଅଛି ତା କିଛି? କେଁ ବୋଲଛ ଯେ, ବୁଝି ନି ହେବା। ନାଇଁ ଗା, ପହଲା ଯେନ୍ ରିନା ଥିଲୁ ଯେ, ସେ ରିନା ଅଛି ତା କି? ନାଇଁ। ଆଚ୍ଛା, ଯଦି ସେ ରିନା ଅଛୁ, ଯେ ତୋର୍ ମା, ତୋର୍ ଶାଶୁ ଶ୍ୱଶୁର ପଇସା 7 ଲକ୍ଷ ନିବାସ କରିଛନ୍ତି, ସେମାନେ 20 ଲକ୍ଷ ମୁକେ ଦେମେ ଆର୍ ମୁକେ ଦେମେ। କାଁ କାଜେ ମୋର୍ ତିରିକେ ନିଛନ୍ ନା। ତୁଇ କୁହ, ତୋର୍ ବୁଆ ମତେ କୁହ, ଏନ୍ତା କୁହ, ମୋକେ ନି, ତୋକେ ତ ନି କହେଲା ନି ସେ, କହିଥିଲେ କି ନି? କୋର୍ଟ ମ୍ୟାରେଜ୍ କରିଦେମୁ, 7 ଲାଖ ଟଙ୍କା ଦେଇଦେଲେ ବୋଲଛନ୍। ନାଇଁ, 1 ଟଙ୍କା ନି ଦି, ମୋକେ 7 ଲକ୍ଷ ଟଙ୍କା ଦେମେ, କାଏଁ ମୁଇଁ ସାରା ଜିନ୍ଦଗି ପୋଷବି। ତମକେ କୋଉଠି ମନି ହେଲେ ବୋଲଛନ୍? କୋଟି ତାର ବୁହା ନି ପାରେ। କାଏଁ ମୁଇଁ କହିଛେ କି ନି, ମୁଇଁ ତ ଲୁକାଲାର ନି, ତାକେ ଲୁକି ବୋଲି ହାତା। ନି ଲୁକାଲାର ବି ତ ଧନ ବର୍ବାଦ କରାଲ ବୋଲଛନ୍ ତାରି। ମୁଇଁ ଧନ ବର୍ବାଦ ନି କଲା। ସେମାନେ ନିଜେ ବର୍ବାଦ କରି। ତମେ କରିଛ ବୋଲଛନ୍, ତମକେ ନିନ୍ଦା ଦଉଛନ୍। ଆଚ୍ଛା ଶୁନ୍ ବେଟା, ତୁଇ ବି ଜାନିଛୁ କି ଶୁନିଛୁ କି ନି, ତୁଇ ଭଲେ ନି କହିଲା, ମୁଇଁ କହିଛେ କି ନି କହିଲା? କହିଛ। ନି କହିଲା ହେଲେ ତୁଇ। ଆର୍ ତେନେ ବି ଆଜ୍ କହିଲି ଯେ କି ତମେ ଆନି ଦେଖ ହେଲେ ରଖବି ଭାଇ, ତୋର୍ ଶ୍ୱଶୁରକେ ତ କହିଲି ଯା ବାବା। ମୁଇଁ କହିଲି ଯେ, ମୁଇଁ ତ କହିଲି, 7 ଲକ୍ଷ ଟଙ୍କା ଯେ କହୁଛନ୍, ମୋକେ ଏବେ 20 ଲକ୍ଷ ଦେମେ ବେଲେ ମୁଇଁ ରଖବି। ଯଦି ସକାଲ ପାଏବେ ବେଲେ, ଆର୍ ଇବେ ହେଲେ ମୁଇଁ ଫ୍ରି ରଖବି। ଏଜ୍ ଆନି ଦେମେ ବେଲେ ଫ୍ରି ରଖବି, ଆର୍ ଯଦି ସକାଲ ପିଇ ଗଲା ବେଲେ 20 ଲକ୍ଷ ମୋକେ ଦେବା ଆର୍ ସେ ତୋକେ ଦେବା, ତେନେ ହେବା। ଇବେ ହେଲେ ନି, ଫ୍ରି ରଖବି, ମୁଇଁ କିଛି ନି। ଏଜ୍ ଆନି ଦେଇଥିବେ ବେଲେ ନି କେଁ, ମୁଇଁ ଫ୍ରି ରଖିଥିସି। ଆର୍ ସକାଲ ବେଲେ ସେ 20 ଲକ୍ଷ ଦେବା ଆର୍ ତୋକେ ଦେବା, ତେନେ ମୁଇଁ, ମୋକେ ଜୁହାର କଲା ତେନେ। ମୁଇଁ ଆଜ୍ ଜଗିଛେ ନା, କାଲକେ ମୁଇଁ ଦୁସରା ବାର ଯିବି, ମୋର୍ ଇଜ୍ଜତ ବର୍ବାଦ ହେଇଛେ ନା। ଏଡ଼େ ଗୁଡ଼ା ବାବାଜୀ, ମୋର୍ କେଡ଼େ ଗୁଡ଼ା ମହତ୍ ପୁରୁଷ ହେ।